ହାଏ ଗାଇସ୍, ସମସ୍ତେ ଭଲ୍ ଥିବ, ମୁଇଁ ଭଲ୍ ଅଛେଁ। ମୁଇଁ ତ୍ରିଲୋଚନ। ଆଜି ଯାଉଛୁଁ ପ୍ରୋଗ୍ରାମ୍। କେନ୍କେ ପ୍ରୋଗ୍ରାମ୍ ଯାଉଛୁଁ ଯେ ତମକୁ ସବୁ ଜିନିଷ୍ ଡାଟା ଦେମୁ। ଆଜି ବାହାରଲିନ ଇଟା ସକାଲନୁ ରେଡ଼ି ହେଇକରି, ଆଉ ଜଣେ ଭାଇଟେ ଆଉଛେ ଆର ଆଡ଼ୁ, ସେ ତାର୍ ସାଙ୍ଗେ ଯିମୁ। ଆଉ ଆଜି କେନ ଅଛେ ପ୍ରୋଗ୍ରାମ୍ ଯେ ବୋଧେ ତ ନି ଜାନି, ହେଲେ ବୌଦ୍ଧ ଡିଷ୍ଟ୍ରିକ୍ଟ ଏ, ବୌଦ୍ଧ ପାଖ୍କେ ଯିମୁ, ବିନକା, ସୋନପୁର ଡିଷ୍ଟ୍ରିକ୍ଟ ଲାଗିକରି ଅଛେ ସେ ଗାଁଟା, ସେନ୍କେ ଯିମୁ। ଆଉ କେନ୍ ପାର୍ଟି ସାଙ୍ଗେ ଯାଉଛୁଁ ତ ଆପଣ ଜାନିଥିବେ, ମା ବୁହାସେନ ଦେବୀ ଦଣ୍ଡ ନୃତ୍ୟ ଶେଷଦେବ ମହାନନ୍ଦ ଆଜ୍ଞା ସାଙ୍ଗେ ଆମେ ଯାଉଛୁ ପ୍ରୋଗ୍ରାମ୍। ଆଉ ଆପଣଙ୍କୁ ସବୁ ଡିଟେଲ୍ ଦେମୁ, ଆପଣ ସ୍କିପ୍ ନି କରବେ, ପୁରା ଲାଷ୍ଟ ତକ୍ ଦେଖବେ। ବହୁତ ମଜା ଲାଗ୍ବା, ବହୁତ ଏନ୍ଜୟ କର୍ମା। ଆଉ ଚାଲୁନ୍ ଯିମା, ବାହାରୁଛେଁ ଏବେ, ଇଟା ରେଡ଼ି ହେନିନ, ଦେଖୁନ୍। ତ ତେଲ୍ ପକଉଥିନି ଇଟା, ଦେଖ ପେଟ୍ରୋଲଟାକେ ତେଲ୍ ପକେଇ ସାରିନି, ଏବେ ବାହାରମି। କେନ୍ତା ହଉଛେ ଦେଖ ଇଟା। କେନ୍କେ ଯାଉଛ ବାବୁ? ଇଟା ଯାଉଛୁ ପ୍ରୋଗ୍ରାମ୍। କେନ୍କେ? ଇଟା ଅଡ୍ଡା। ଅଡ୍ଡା? ତରଭା ବ୍ଲକ, ଅଡ୍ଡା। ଯିମା ତ? ହଁ। ହଏ। ହାଇ ଟେ କରିଦେ। ଦେଖ ଗାଇସ୍, ଆମର୍ ଲିସନ୍ ପ୍ଲେୟାର ଅନୁପ, ଓ ଆମେ ଇଟା ଅଟକିଛୁଁ ବର୍ତ୍ତମାନ, ଇଟା ଯାଉଛୁଁ ଦେଖୁନ୍। ଆମେ ବହୁତ ଦୂର ଯିମୁ, ଆଉ ଏଥିର୍ ଲାଗି ଆମେ ବୁଢ଼େବର ବାହାରିଛୁଁ, ଆଉ ଆପଣକେ ସବୁ ଡିଟେଲ୍ସ ଦେମୁ, ଆଉ ଆପଣ ଲାଷ୍ଟ ତକ୍ ଭିଡ଼ିଓକେ ଦେଖବାର୍କେ କୋସିସ୍ କରବେ, ଆରୁ ତ୍ରିଲୋଚନ କିବୋର୍ଡ଼ ଅଫିସିଆଲକେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବର, କମେଣ୍ଟ ସବୁ କରବେ। ଦେଖୁନ୍, ଇଟା ଆମେ ଯାଉଛୁଁ। ଆଉ ଇଟା ଇନଷ୍ଟ୍ରୁମେଣ୍ଟ, ଲିସାନ୍, କାଣା ଟୁଡୁ କହେସନ୍ ଆମର୍ ଆଡ଼େ, ଆପଣଙ୍କର ଆଡ଼େ କାଣା କହେସନ୍ ଯେ ନି ଜାନି। ଠିକ୍ ଅଛେ, ଆପଣକେ ଚାଲ ଦେଖାମୁ, ସବୁ କିଛି ଦେଖାମୁ ଲାଷ୍ଟ ତକ୍। ହାଏ ଗାଇସ୍, ଇଟା ଆମେ ଆଜି ଦେଖୁନ୍ ତରଭା ପହଞ୍ଚିଲୁ। ଆରୁ ବହୁତ ଭୋକ୍ ଲାଗୁଥିଲା, ତାର୍ ମାନେ ବହୁତ ଭୋକ୍ ଲାଗୁଥିଲା ଓ ଲାଗୁଛେ ବି। ପେଟ୍ ପୁରା ଜଲି ଗଲାନ, କାଏଁ ଯେ 1 ବାଜଲାନ, ସେଥିର୍ଲାଗି ଆମେ କାଣା ଟିକେ ଖାଇବାର୍ ଲାଗି ଆଇଛୁ। ଇଟା ଦେଖୁନ୍, ପ୍ରିୟାଂଶୀ ବିରିୟାନୀ ସେଣ୍ଟର। ତ ଟିକେ କାଣା ଗୁଟେ ଖାଇଦେମା ଆଉ ଯିମା। ଆମେ ଯିମୁ ତରଭାନୁ ଆମେ ସିଙ୍ଗାରୀ ଅଡ୍ଡା, ଯେନ୍ଟାକି ମ୍ୟାନେଜର ଘର ଗାଁ। ଆଉ ଏଇଟା ଆମର୍ ମୋବାଇଲ୍ ଦେଖୁଛେ। ଆଉ ଚାଲ ଆଗକେ ଦେଖାମା, ସବୁ କିଛି ପ୍ରୋଗ୍ରାମ୍ ବି ଦେଖାମା। ପ୍ରୋଗ୍ରାମ୍ କେନିକେ ଯିମୁ ସେଟା ବି କହେମି। ଏବେ ତ ନାଇଁ ଜାନବାର୍ କେନିକେ ଯିମୁ ଯେ, ମ୍ୟାନେଜର ଘର ଗାଁକେ ଗଲେ ଜନା ପଡ଼ିଯିବା ଏକ୍ଚୁଆଲି ପ୍ରୋଗ୍ରାମ୍ କେନିକେ ଯିମୁ ଯେ। ଆଗକେ ସବୁ କିଛି ଦେଖଉଛୁଁ, ଚାଲ। ଠିକ୍ ଅଛି, ଆମେ କିଛି କାଣା ଟିକେ ଖାଏସୁଁ, କାଣା ଟିକେ ଆସଲେ ଦେଖାମି କାଣା ଖାଏମୁ ଯେ। ବାବୁ ୱେଟିଂରେ ଅଛନ୍। କେତେବେଲେ ବାବୁ? କେତେବେଲେ ହେବା? ହେଁ? ବହୁତ ପେଟ୍ ଚାବି ଆନଲାନ ଭୋକର୍ ଲାଗି। ଠିକ୍ ଅଛେ, କାଣା ଆସୁଛେ ଦେଖୁଁ। ଆସିଗଲା ବର୍ତ୍ତମାନ। ବାରେ, ଏତେ ଭୋକ୍ ଲାଗୁଛେ ଫେର୍ ତତେ? ବହୁତ। ଏଁ? କାଲି କିଛି ନାଇଁ ଖାଇବାର୍। ଆମର୍ ପାର୍ଟିର୍ ନୂଆ ଟୁଡୁ। ଏଟା ଦେଖ। ପୁରା ଠିକ୍ ଅଛି। ଠିକ୍ ଅଛି ନା? ପୁରା। ସେଟା। ଆଉ ଗୁଟେ। ଆଉ ଦିଟା ଅଛି। ଏଟା ଗାଡ଼ି ଲଦା ହଉଛେ ସାମାନ। ଏଟା ଗୁଟେ, ଯୁଡ଼େ ତ। ଯୁଡ଼େ ଅଛି। ହାଇ କରିଦେ। ଏଟା ଦେଖ, ଆମର୍ ମ୍ୟାନେଜରର ପୁଅ, ଶେଷଦେବ ଆଜ୍ଞାର। ଦେଖିଦିଅ ଟିକେ। ନା, ନା, ନା। ହାଇ ଟିକେ କରିଦିଅ, ହାଇ ଟିକେ କରିଦିଅ। ହାଇ, ହାଇ, ହାଇ। ହାଇ ଟିକେ କରିଦିଅ। ହାଇ। ତମର ନାଁ କେନା? ନା, ନା। ନାଇଁ। କହ ନା, କାଣା? ଗର୍ଜନ, ଗର୍ଜନ, ଗର୍ଜନ ମହାନନ୍ଦ। ଇଟା ତାକର ଝିଅ। ଆଜ୍ଞା, ଏଟା ଛାଡ଼ିଦେବେ, ଆଜ୍ଞା, ମାମା ଛାଡ଼ିଦେବେ ଏଇଟା। ଏଟା ଦେଖ, ଆମର ଗାଡ଼ି ହେଲାନ। ଏବେ ଯିମା, ଯଉଁ ପହଲା ପଲେଇ ଆସୁ। ଏବେ ଏଟା ଦେଖ, ଆମର ଗାଡ଼ି। ହାଇ ଟିକେ କହିଦିଅ, ହାଇ ଟିକେ କହିଦିଅ। ହାଇ ଟିକେ କରିଦିଅ ତ ସେ। ପୁରା ହାଇ କରୁଛେଁ। ହାଇ ଗାଇସ୍, ସମସ୍ତେ ଭଲ୍ ଥିବ, ମୁଇଁ ଭଲ୍ ଅଛେଁ। ମୁଇଁ ତ୍ରିଲୋଚନ। ଆଜି ଯାଉଛୁଁ ପ୍ରୋଗ୍ରାମ୍। କେନ୍କେ ପ୍ରୋଗ୍ରାମ୍ ଯାଉଛୁଁ ଯେ ତମକୁ ସବୁ ଜିନିଷ୍ ଡାଟା ଦେମୁ। ଆଜି ବାହାରଲିନ ଇଟା ସକାଲନୁ ରେଡ଼ି ହେଇକରି। ଆଉ ଜଣେ ଭାଇଟେ ଆଉଛେ ଆର ଆଡ଼ୁ, ସେ ତାର୍ ସାଙ୍ଗେ ଯିମୁ। ଆଉ ଆଜି କେନ ଅଛେ ପ୍ରୋଗ୍ରାମ୍ ଯେ ବୋଧେ ତ ନି ଜାନି, ହେଲେ ବୌଦ୍ଧ ଡିଷ୍ଟ୍ରିକ୍ଟ ଏ, ବୌଦ୍ଧ ପାଖ୍କେ ଯିମୁ, ବିନକା, ସୋନପୁର ଡିଷ୍ଟ୍ରିକ୍ଟ। ସୋନପୁର ଡିଷ୍ଟ୍ରିକ୍ଟ ଲାଗିକରି ଅଛେ ସେ ଗାଁଟା, ସେନ୍କେ ଯିମୁ। ଆଉ କେନ୍ ପାର୍ଟି ସାଙ୍ଗେ ଯାଉଛୁଁ ଯେ ଆପଣ ଜାନିଥିବେ, ମା ବୁହାସେନ ଦେବୀ ଦଣ୍ଡ ନୃତ୍ୟ ଶେଷଦେବ ମହାନନ୍ଦ ଆଜ୍ଞା ସାଙ୍ଗେ ଆମେ ଯାଉଛୁ ପ୍ରୋଗ୍ରାମ୍। ଆଉ ଆପଣଙ୍କୁ ସବୁ ଡିଟେଲ୍ ଦେମୁ, ଆପଣ ସ୍କିପ୍ ନି କରବେ, ପୁରା ଲାଷ୍ଟ ତକ୍ ଦେଖବେ, ବହୁତ ମଜା ଲାଗ୍ବା, ବହୁତ ଏନ୍ଜୟ କର୍ମା। ଆଉ ଚାଲୁନ୍ ଯିମା, ବାହାରୁଛେଁ ଏବେ, ଇଟା ରେଡ଼ି ହେନିନ, ଦେଖୁନ୍। ତ ତେଲ୍ ପକଉଛନ୍ ତ, ଦେଖ ପେଟ୍ରୋଲଟାକେ ତେଲ୍ ପକେଇ ସାରିଲି, ଏବେ ବାହାରମି। କେନ୍ତା ହଉଛେ ଦେଖ ଇଟା। କେନ୍‌କେ ଯାଉଛ ବାବୁ? ଇଟା ଯାଉଛୁ ପ୍ରୋଗ୍ରାମ। କେନ୍‌କେ? ଇଟା ଅଡ୍ଡା। ଅଡ୍ଡା? ତରଭା ବ୍ଲକ ଅଡ୍ଡା। ଯିମା ତ? ହଁ। ହେଁ? ହଏ। ହାଇ ଟେ କରିଦେ। ଦେଖ ଗାଇସ୍, ଆମର ଲିସନ୍ ପ୍ଲେୟାର ଅନୁପ ଓ ଆମେ ଇଟା ଅଟକିଛୁଁ ବର୍ତ୍ତମାନ। ଇଟା ଯାଉଛୁଁ ଦେଖୁନ୍। ଆମେ ବହୁତ ଦୂର ଯିମୁ, ଆଉ ଏଥିର୍ ଲାଗି ଆମେ ବୁଢ଼େବର ବାହାରିଛୁଁ। ଆଉ ଆପଣକେ ସବୁ ଡିଟେଲ୍ସ ଦେମୁ, ଆଉ ଆପଣ ଲାଷ୍ଟ ତକ୍ ଭିଡ଼ିଓକେ ଦେଖବାର୍‌କେ କୋସିସ୍ କରବେ। ଆରୁ ତ୍ରିଲୋଚନ କିବୋର୍ଡ଼ ଅଫିସିଆଲକେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବର, କମେଣ୍ଟ ସବୁ କରବେ। ଦେଖୁନ୍, ଇଟା ଆମେ ଯାଉଛୁଁ। ଆଉ ଇଟା ଇନଷ୍ଟ୍ରୁମେଣ୍ଟ ଲିସାନ୍, କାଣା ଟୁଡୁ କହେସନ୍ ଆମର୍ ଆଡ଼େ, ଆପଣଙ୍କର ଆଡ଼େ କାଣା କହେସନ୍ ଯେ ନି ଜାନି। ଠିକ୍ ଅଛେ, ଆପଣକେ ଚାଲ ଦେଖାମୁ, ସବୁ କିଛି ଦେଖାମୁ ଲାଷ୍ଟ ତକ୍। ହାଏ ଗାଇସ୍, ଇଟା ଆମେ ଆଜ୍ ଦେଖୁନ୍ ତରଭା ପହଞ୍ଚିଲୁ। ଆରୁ ବହୁତ ଭୋକ୍ ଲାଗୁଥିଲା, ତାର୍ ମାନେ ବହୁତ ଭୋକ୍ ଲାଗୁଥିଲା ଓ ଲାଗୁଛେ ବି। ପେଟ୍ ପୁରା ଜଲି ଗଲାନ, କାଏଁ ଯେ 1 ବାଜଲାନ, ସେଥିର୍ଲାଗି ଆମେ କାଣା ଟିକେ ଖାଇବାର୍ ଲାଗି ଆଇଛୁ। ଇଟା ଦେଖୁନ୍, ପ୍ରିୟାଂଶୀ ବିରିୟାନୀ ସେଣ୍ଟର। ତ ଟିକେ କାଣା ଗୁଟେ ଖାଇଦେମା ଆଉ ଯିମା। ଆମେ ଯିମୁ ତରଭାନୁ ଆମେ ସିଙ୍ଗାରୀ ଅଡ୍ଡା, ଯେନ୍ଟାକି ମ୍ୟାନେଜର ଘର ଗାଁ। ଆଉ ଏଇଟା ଆମର୍ ମୋବାଇଲ୍ ଦେଖୁଛେ। ଆଉ ଚାଲ ଆଗକେ ଦେଖାମା ସବୁ କିଛି, ପ୍ରୋଗ୍ରାମ୍ ବି ଦେଖାମା। ପ୍ରୋଗ୍ରାମ୍ କେନିକେ ଯିମୁ ସେଟା ବି କହେମି, ଏବେ ତ ନାଇଁ ଜାନବାର୍ କେନିକେ ଯିମୁ ଯେ, ମ୍ୟାନେଜର ଘର ଗାଁକେ ଗଲେ ଜନା ପଡ଼ିଯିବା ଏକ୍ଚୁଆଲି ପ୍ରୋଗ୍ରାମ୍ କେନିକେ ଯିମୁ ଯେ। ଆଗକେ ସବୁ କିଛି ଦେଖଉଛୁଁ, ଚାଲ। ଠିକ୍ ଅଛି, ଆମେ କିଛି କାଣା ଟିକେ ଖାଏସୁଁ, କାଣା ଟିକେ ଆସିଲେ ଦେଖାମି କାଣା ଖାଏମୁ ଯେ। ବାବୁ ୱେଟିଂରେ ଅଛନ୍। କେତେବେଲେ ବାବୁ? କେତେବେଲେ ହେବା? ହେଁ? ବହୁତ ପେଟ୍ ଚାବି ଆନଲାନ ଭୋକର୍ ଲାଗି। ଠିକ୍ ଅଛେ, କାଣା ଆସୁଛେ ଦେଖୁନ୍। ଆସିଗଲା ବର୍ତ୍ତମାନ। ବାରେ, ଏତେ ଭୋକ୍ ଲାଗୁଛେ ବେଟେ ତତେ? ବହୁତ। ଏଁ? କାଲି କିଛି ନାଇଁ ଖାଇବାର୍। ଆମର୍ ପାର୍ଟିର ନୂଆ ଟୁଡୁ। ଏଟା ଦେଖ। ପୁରା ଠିକ୍ ଅଛି। ଠିକ୍ ଅଛି ନା? ପୁରା। ସେଟା। ଆଉ ଗୁଟେ। ଆଉ ଦୁଇଟା ଅଛି। ଏଟା ଗାଡ଼ି ଲଦା ହଉଛେ ସାମାନ। ଏଟା ଗୁଟେ, ଯୁଡ଼େ ଦିଅ। ଆଉ ଦୁଇଟା ଅଛି। ହେ କରିଦିଅ। ହଁ, ତ ଏଇ ଗୋଟେ ଖୋଲିବା। ତମେ ଗୋଟେ ଏଇଠୁ ଜଣ ଖୋଲ। ବର୍ତ୍ତମାନ କଣ କରବା? ଟାଇମ୍ ନିକାଲ ବତାଅ। ଲଟକି ଆଇଛେ ନା ଏଇଟା? ତାହେଲେ ଯା। ଏଇଟା ବି ଲଟକି ଆଇଛେ। ଏଇଟା ଠୋଡ଼। ଏଇଟା ଦେଖ, ଆମର ମ୍ୟାନେଜରର ପୁଅ, ଶେଷଦେବ ଆଜ୍ଞାର। ଦେଖିଦିଅ ଟିକେ। ନା, ନା, ନା। ହାଏ ଟିକେ କରିଦିଅ, ହାଏ ଟିକେ। ହାଏ, ହାଏ, ହାଏ। ହାଏ ଟିକେ କରିଦିଅ। ହାଏ। ତମର ନାଁ କେନ୍ତା? ନା, ନା। ନାଇଁ। କହ ନି, କାଣା? ଗର୍ଜନ, ଗର୍ଜନ। ଗର୍ଜନ ମହାନନ୍ଦ। ଇଟା ତାକର ଝିଅ। ଆଜ୍ଞା, ଏଇଟା ଛାଡ଼ିଦେବେ ହୋ, ଆଜ୍ଞା, ମାମା ଛାଡ଼ିଦେବେ ଏଇଟା। ଏଇଟା ଦେଖ, ଆମର ଗାଡ଼ି ହେଲାନ। ଏବେ ଯିମା, ଯଉଁ, ପହଲା ପଲେଇ ଆସମୁ। ହଁ, ଏବେ ଏଟା ଦେଖ, ଆମର ଗାଡ଼ି। ହାଏ ଟିକେ କହିଦିଅ, ହାଏ ଟିକେ କହିଦିଅ। ହାଏ ଟିକେ କରିଦିଅ ତ ସେ। ପୁରା ହାଏ କରୁଛେଁ। ତ୍ରେତୟାରେ ରାମ ପାଇଲା ହର।